ଜୁହାର, ସିଦ୍ଧାନ୍ତ ପଣ୍ଡିତ ସମ୍ବଲପୁର ମାଟିର କଳାକାର ୟୁଟ୍ୟୁବ ଚ୍ୟାନେଲରେ ସ୍ୱାଗତ କରୁଛେଁ। ଆଉ ଆଏବା କାଏଲ୍, 2 ତାରିଖ ସୋମବାର, ଯେନ୍ଟା ସେପ୍ଟେମ୍ବର 2 ତାରିଖ, ଭେଡ଼େନରେ ଗୁଟେ ବହୁତ ବଡ଼ ଆନ୍ଦୋଳନ ହେବାର ଥିଲା। ସ୍ମାର୍ଟ ମିଟର ଖୁଲିକରି ଆରିକରି ଯେନ୍ଟା ଇଲେକ୍ଟ୍ରିକ ଅଫିସରେ ସେଟା ଜମା ଦେବାର ଥିଲା, ଆଉ ଗୁଟେ ସେଟା ଆନ୍ଦୋଳନ ହେଇକରି ଗୁଟେ ଘେରାଉ ହେବାର ଥିଲା। ଆପଣ ମାନେ ବି ଦେଖିଥିବେ, ଭିଡିଓ ମାନେ ମୁଇଁ ବନେଇଥିଲି। ବାକି ଗୁଟେ ଅପଡେଟ ଟେ ଦେଇ ଦଉଛେଁ, ବହୁତ, ତାର ମାନେ ଚାଷୀ ମାନେ ବି ସମସ୍ତେ ଜାନବେ ବୋଲିକରି ଯେ ସେଟାକେ ସ୍ଥଗିତ ରଖାଯାଇଛେ 7 ଦିନର ଲାଗି। ଆଉ ଯେନ୍ଟା କି ଚାଷୀ TPWODL, ଯେନ୍ଟା ଟାଟା ପାୱାର କମ୍ପାନୀ, ତାଙ୍କର ଅଫିସର ମାନଙ୍କର ଆଉ ଆମର କଲେକ୍ଟର ଆଉ SP ଙ୍କର ତ୍ରିପକ୍ଷ, ମାନେ ତିନ୍ହି ଆଡୁ ମିଟିଂ ହେଇକରି ବରଗଡ଼ରେ ଯେନ୍ଟା ମିଟିଂ ହେଇଥିଲା, ଆଉ ସେ ମିଟିଂରେ ସବୁ ଡିସ୍କସନ କରାହେଇଛେ, ଯେନ୍ଟା କି ଆମର କଲେକ୍ଟର ଆଦିତ୍ୟ ଗୋଏଲ ଆଉ SP ଯେ କି ଅଛନ୍ ପ୍ରହ୍ଲାଦ ସହାଇ ମୀନା ବୁଝାସୁଝା କରିଥିଲେ ଚାଷୀ ମାନଙ୍କୁ। ତାଙ୍କର ଦାବି ମାନେ ଚାଷୀ ମାନେ ବି ରଖିଥିଲେ, TPWODL ସେମାନେ ବି ତାଙ୍କର କଥା ରଖିଥିଲେ, ପ୍ରଶାସନ ବି କିଛି ତାଗିଦ କରିଦେଲା। ତ ଯେନ୍ଟା କି ଆମର ଚାଷୀ ମାନଙ୍କର ଦାବି ଥିଲା, ତିନିଟା ଦାବି ପ୍ରାୟ ରଖିଥିଲେ। ପହଲା ଦାବି ହେଲା ସ୍ମାର୍ଟ ମିଟର କେ ଅଲଗା ଯାଉ। ଇ ସ୍ମାର୍ଟ ମିଟର ଆଗରୁ ଯେନ୍ଟା ଡିଜିଟାଲ ମିଟର ଥିଲା, ସେଟା ଡିଜିଟାଲ ମିଟର ଥିବାର ଦ୍ୱାରା ସେଟା ତାର ମାନେ କାଣା ହଉଥିଲା ଯେ SDO ସେଟା ଜାନି ପାରୁଥିଲେ, କେତେ କାଣା ଭଲ ମନ୍ଦ ଆମର ବୁଝି ପାରୁଥିଲେ। ଇହାଦେ ସ୍ମାର୍ଟ ମିଟର ଲାଗବାର ଦ୍ୱାରା ସବୁ ହୀରାକୁଦରୁ କଣ୍ଟ୍ରୋଲ ହଉଛେ, ଉପର ଆମର ହାତେ ଆର୍ କିଛି ନାଇଁ, ଉପର ଲେଭେଲରେ ବୋଲୁଛନ୍। ସେଥି କାଣା ଲାଗି ଯେ ଗୁଟେ ଜିଓ ଯେନ୍ତା ସିମ୍ ଅଛେ, ଯେନ୍ତା ଚିପ୍, ସେନ୍ତା ଗୁଟେ ଚିପ୍ ଟେ ସେ ମିଟରରେ ଲାଗିଛେ। ଆର୍ ମୋବାଇଲ ଯେନ୍ତା ଆମେ ରିଚାର୍ଜ କରୁଛୁଁ, ରିଚାର୍ଜ ସରିଗଲେ ଆମେ ଫୋନ ଫାନ କରି ଲଗେଇ ନା ପାରବାର୍, ତ ଇଟା ଗୁଟେ ସ୍ମାର୍ଟ ମିଟର ହେନ୍ତା ହେବା। ଆମେ ଯେତେବେଲେ ସେଥିର୍ ବିଲ୍ ନାଇଁ ଦେମା ଠିକ୍ ଟାଇମରେ, ସେଟା ଅଟୋ କଟ୍ ହେଇଯିବା, ତାର ମାନେ କଟିଯିବା। ସେଥିର୍ ଲାଗି ସେଟା ସ୍ମାର୍ଟ ମିଟର ଦିଆ ହେଇଛେ। ଆର୍ ଇଟା ଚାଷୀ ମାନଙ୍କୁ ଲୁଟବାର ଛଡା ଆର୍ କିଛି ନୁହେଁ। ଚାଷୀ ସବୁବେଲେ ତାର ପାଖେ କାଣା ପଇସା ଅଛେ କେଁ ଯେ ସେ ଟାଇମ ଅନୁସାରେ ସେ ଦେଇନେବା? ଚାଷୀ ତାପରେ ଭଲ ମନ୍ଦ କାହାକେ କହେବା? ଇ ସ୍ମାର୍ଟ ମିଟର ଯଦି ସବୁଆଡେ ଲାଗୁ ହେଇଗଲା ବେଲେ ଆର୍ ହାତେ ଆମର ରହେବା କେଁ? ସେଥିର୍ ଲାଗି ବୋଲିକିରି ଇହାଦେ ଆନ୍ଦୋଳନ ଚାଲିଛେ ଚାଷୀ ମାନଙ୍କର। ପହଲା ହେଲା ସ୍ମାର୍ଟ ମିଟର ଅଲଗା ଯାଉ, ତାପରେ 2 ନମ୍ବର ଦାବି ହେଲା 300 ମିଟର ଯେନ୍ ଘର ମାନକୁ ବିଲ୍ ସେଟାକେ ଛାଡ଼ କରାଯାଉ, ଆଉ 3 ନମ୍ବର ଦାବି ହେଲା ଚାଷୀ ମାନେ ଚାଷ୍ ଥି ଯେନ୍ ଲାଇନ ଲାଗୁଛେ ଆମର, ଇଟା ମାନେ ମଟର ମାନେ ଯେନ୍ ଲାଗୁଛେ, କିଏ ନଦୀ ନ ଘିଚୁଛେ, କିଏ କାଣା ବି କରୁଛେ, କାର ପାତାଲ ବୋରିଂ ରୁ ଯଦି ବି ଜିନିଷ ମାନେ ଯେନ୍ ହଉଛେ ଆପଣ ମାନେ ଲିଫ୍ଟିଂ, ତ ସେଟା ଛାଡ଼ କରାଯାଉ ସେ ପଇସା, କିମ୍ବା ଆମର ମାଲଗୁଜାରୀ ହିସାବେ ସେଟା ପଇସା ଲାଗୁ କରାଯାଉ। ଜଲକର ଯେନ୍ଟା ଆମେ ଲାଗୁ ହଉଛେ ସେଟା କମ୍ ହେ, ସେ ହିସାବେ ଲାଗୁ କରାଯାଉ ବୋଲିକରି କୁହାଯାଉଛି। ତ ସେ TPWODL ତାକର ଆଡୁ କହିଛେ ଯେ ଯାର ବି ଡାଉଟ୍ ଅଛେ ଯେ ସ୍ମାର୍ଟ ମିଟର ଇହାଦେ ଯଦି ଗଲା ମାସ 300 ଟଙ୍କା ଲାଗିଥିଲା, 300 ଟଙ୍କା ବିଲ୍ ଆସିଛେ, ଆର୍ ଇ ମାସ ସ୍ମାର୍ଟ ମିଟରରେ ଯଦି 800 କି 900 ଆସିଛେ, ବେଲେ ଜଣେ ଖାଉଟି ଯେ ଲଗେଇଛେ, ଯେ ବିଲ୍ ଦେବା, ସେ ବାଧ୍ୟ ତ ଡାଉଟ୍ କରବା, ମୋର ତ 300 ଆସୁଥିଲା, 700 କେନ୍ତା ଆସଲା ବଲବା। ବେଲେ ସେଥିର୍ ଲାଗି TPWODL କହିଛନ୍ ଯେ ତାକର ଅଫିସର ମାନେ କହିଛନ୍, ଯାର ମନ ଭିତରେ ଡାଉଟ୍ ଅଛେ, ସେହି ମିଟରର ତଲେ ଗୁଟେ ଚେକ୍ ମିଟର ଲଗାମା, ସେଟା ଠିକ୍ ଲାଗୁଛେ କି ନାଇଁ, ବିଲ୍ ଜହ ଉଠୁଛେ, କମ୍ ଉଠୁଛେ, ପରୀକ୍ଷା କଲେ ଜନା ପଡ଼ବା ବୋଲିକରି କହିଛନ୍। ତ ଆମର ଯେ କି ଆଦିତ୍ୟ ଗୋଏଲ ସାର୍, ଯେ କି ଆମର କଲେକ୍ଟର, ସେ ତାଗିଦ କରିଛନ୍ ଆର୍ କହିଛନ୍ ଯେ ବିନା ଅନୁମତିରେ କେହି ଲୁକର ଇଟା ତାର ମାନେ ଲାଇନ କେ କାଟି ନା ପାରନ୍, ଆର୍ ସ୍ମାର୍ଟ ମିଟର ଗଲେ ଚାଷୀ ମାନେ ନାଇଁ ଖୋଲୁନ୍, ଇଟା ତାର ମାନେ ରାଜ୍ୟ ଷ୍ଟେଟ କେ ପଠା ହେବା, ଷ୍ଟେଟ ରୁ ନିର୍ଦ୍ଦେଶ ନାଇଁ ହେବାର୍ ତକ୍, ଇ ସବୁ ଜିନିଷ ମାନେ ସମାଧାନ ନାଇଁ ହେବାର୍ ତକ୍ ଲାଇନ ଜବରଦସ୍ତି ନାଇଁ କାଟି ପାରନ୍ ବୋଲିକରି କହିଛନ୍। ତାପରେ ଚାଷୀ ମାନଙ୍କର ଇହାଦେ ମନ ଭିତରେ ଗୁଟେ କ୍ୱେଶ୍ଚନ ବି ଉଠୁଛେ, ଯେନ୍ ପେଟା କୁହା, ଇନ୍ସୁରାନ୍ସ, ଇନପୁଟ, ଇ ସବୁ ପଇସା ପଡୁଛେ, କିଛି ମାତ୍ରାରେ କମ୍ ବେଶୀ କରି ପଡଲା ନ, ବାକି ବଡ଼ ଭାଗି ଲୋକର ନୁହେଁ ପଡେ। ତ ସେ ଚାଷୀ ମାନେ ବି ଇହାଦେ ଇଟା ହଉଛନ୍। 2 ତାରିଖ ଯେନ୍ଟା ଗୁଟେ ବଡ଼ ଆନ୍ଦୋଳନ ହେବାର ଥିଲା, ଇହାଦେ କାଣା ହଉଛେ, 2 ତାରିଖ ବୋଲିକି ଡାକରା ଦିଆଗଲା, ଚାଷୀ ମାନେ ଉତ୍ସାହରେ ଥିଲେ, ସ୍ମାର୍ଟ ମିଟର କେନ୍ ମାନେ ଖୋଲି ନେଲେ ନ ଗଲେ, ବେଲେ ସେମାନଙ୍କର ମନ ଭିତରେ ଗଲେ ଗୁଟେ ଇଟା ଆସୁଛେ ଯେ ଆଗକେ ଫେର୍ ଯେତେବେଲେ ଆନ୍ଦୋଳନ ଡକାଯିବା, ତାକର ମନ ବାଧ୍ୟ ଭାଙ୍ଗିଯିବା ଇ ଥରେ। କିନ୍ତୁ ଆମେ ଆଶା କର୍ମା, ଯେହେତୁ କଲେକ୍ଟର ଆଜ୍ଞା, ଆମର SP, ଚାଷୀ ମାନଙ୍କର TPWODL ଯେହେତୁ ମିଟିଂ କରିଛନ୍, 7 ଦିନ ସମୟ ମାଗିଛନ୍, ଇଟା ଚାଷୀ ଆନ୍ଦୋଳନ ବନ୍ଦ ନାଇଁ କରାଯାଏ, ସ୍ଥଗିତ ରଖାଯାଇଛେ। ଆପଣ ମାନଙ୍କୁ ମୁଇଁ କ୍ଲିୟର କରିଦଉଛେ, ଚାଷୀ ଆନ୍ଦୋଳନକେ ସ୍ଥଗିତ ରଖାଯାଇଛେ, କିଛି 7 ଦିନ ଲାଗି ବନ୍ଦ କରାଯାଇଛେ। ଆର୍ 7 ଦିନ ପରେ ଯଦି ସମାଧାନ ନାଇଁ ହେବା ବେଲେ ଫେର୍ ଚାଷୀ କେବେ ଆନ୍ଦୋଳନକେ ପଛକେ ନାଇଁ ଘୁଚେ। ଚାଷୀ ସବୁବେଲେ ଆଗଭର ଥିସି ଲୋକର ସମସ୍ୟାକେ ଦେଖାବାର୍ ଲାଗି। ଆର୍ ଚାଷୀ ଏକତା ଇହାଦେ ବହୁତ ଷ୍ଟ୍ରଙ୍ଗ ଅଛେ, ଚାଷୀମାନେ ଏକ ହେଇକରି ଅଛନ୍। ସେଟା ବହୁତ ଖୁସିର କଥା ଯେ ସରକାର ଗଲେ ମୁଡ୍ ଗାଡ଼ବାର୍ ଲାଗି ପଡୁଛେ, ପ୍ରଶାସନ ଗଲେ ମୁଡ୍ ଗାଡୁଛେ। ତ ଇଟା ଗୁଟେ ଅପଡେଟ୍ ଥିଲା, କେନ୍ତା ଲାଗଲା ନିଶ୍ଚୟ କମେଣ୍ଟ କରି ବତାବେ। ଜୟ ଯବାନ, ଜୟ କିଷାନ, ଜୟ ବିଜ୍ଞାନ, ଚାଷୀ ଏକତା ଜିନ୍ଦାବାଦ। ଜୁହାର, ଜୟ ମା ସମଲେଇ, ଜୟ କୋଶଲ, ଜୟ ପଶ୍ଚିମାଞ୍ଚଳ, ସବୁ ଦର୍ଶକ ମାନଙ୍କର ଜୟ ହୋ।